ସରି ଯାଇଥିଲାନ। ହଏ, ହଏ। ଏମାନେ ଅନ୍ନ ମୁଠେ ମୁଠେ ପାଉଛେ, ଉତ୍ପାତ ହଉଛନ୍। ସତ୍ କଥା। ଦଣ୍ଡ ସରି ଯାଇଥିଲାନ, ଯେନ୍ଟା କି ଦଣ୍ଡ ମାଟିରେ ମିଶି ଯାଇଥିଲାନ, ଯେନ୍ଟା କି ଦଣ୍ଡ ସମ୍ରାଟ ରସିକ ସାହୁ କୁନାଗର ଦି ଚାଲା, ସେଇ ଗୁରୁ ଯେତେବେଲେ ମୋର୍ ଦଣ୍ଡ ସରେଇ ଯାଇଥିଲେନ, ତା ପଛେ ପଛେ ଆସଲେ ଆମର ବିପିନ ଗୁରୁ। ସେଇ ବିପିନ ଗୁରୁ ଲାଗି ଦଣ୍ଡ ମାନେ ଦେଖି ପାରୁଛନ୍ ଲୁକେ। ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ଆମର ଓଡ଼ିଶାରେ ଦଣ୍ଡ ଦେଖି ପାରୁଛନ୍। ଆର୍ ସେ ପ୍ରୋଗ୍ରାମ ନି ପାଇଲେ କାଁ କରବେ ଜାନଛ କି ନି? ଆଜିକାଲି ଦୁନିଆ ଟାର୍ଗେଟ ପାର୍ଟିକେ। ତମେ ତ ଆଜ୍ଞା ମାସେ ମାସେ ପ୍ରୋଗ୍ରାମ କରୁଛ, ତମର ଫ୍ୟାମିଲିକେ କେନ୍ତା କରି ତମେ ଟାଇମ ଦଉଛ? ଆରେ ଆମର ଫ୍ୟାମିଲିକେ କାଣା? କୁନା ନଗର ଥି 50 କିଲୋମିଟର ଥିଲେ ବି ଘରକେ ଯାଏସି। ତମର ଔକାତ ହେତକି ଅଛେ ବୋଇଲେ ଆସ 50 କିଲୋମିଟର ତମର ଘରକେ। ହେମାନେ ତ ମାଛି ମରେ କରି ହାତ ଗନ୍ଧାସନ୍। କୁନା ଭକ୍ତି ଅରିଜିନାଲ ମାଛି ମରାସି। ଦୁତି ଗୋ, ଖାଲି ବାଧୁଛେ କାଣା ଜାନଛ? ଇ ପାନ୍ନଗର ଏରିଆ ଦୌଡ଼େ ଆମର ମୋର ଗୁରୁକେ କହେଲେ ବୋଲିକରି ମତେ ବାଧୁଛେ ଆଜି। ଜାନଛ କି ନି? ଯେ ସେ ତ ଗୁରୁଟେ ମହର୍ଷି ଉପାଧି କେନ୍ତା କରି ପାଇଲା? ଆରେ ତୋର ବୁଆର ଘରୁ ନି ରେ ତ ମହର୍ଷି ଉପାଧି। ସତ୍ କଥା ଗୋ ବା। ହାଇଦ୍ରାବାଦରେ ମୋର ଗୁରୁ ମହର୍ଷି ଉପାଧି ପାଇଥିଲା। ତୁଇ ଡକେଇଥିଲୁ କେ? ନାଇଁ ଗୋ ବା, ମୁଇଁ କେନେ ଡକେଇଥିଲି ନା ଗୋ ମାମୁ। ଆଗୋ ଦୁତି। ବାଧି ଯାଏସି ଜୀବନକେ। ସତ୍ କଥା ଗୋ ବା। ଯେନ୍ଟା କି ଯାର୍ ଲାଗି ତମେ ଅନ୍ନ ଖାଉଛ, ତାହାକେ ନିନ୍ଦା ନି କରବ। ସତ୍ କଥା। ତମର ବୁଆର ଲାଗି ତମେ ଚଲୁଛ ଘର ପରିବାର ଯେତେ। ମୋର ବୁଆ ଏନ୍ତା ଖରାପିଆ କେଭେ ନି ବଲବ। ଜାନ ତ? ତମର ବୁଆ ମଦୁଆ ହଉ, ଗଞ୍ଜୁଆ ହଉ, ବେଶୁଆ ହଉ, ଯାହା ବି ହଉ। ସତ୍ କଥା। ତମର ପରିବାରକେ ତ ପୋଷୁଛି। ଆଏ କି ନୁହେଁ? ନିଜର ବୁଆ ମଦୁଆ ବି ହଉ, ଯେନ୍ ନିଜର ସୁଇ ବି ଦଉ, ନିଜର ପରିବାରକେ ତ ପୋଷୁଛେ, ସେଟା ହଉଛେ ବୁଆ। ହେଟା କେଭେ ନି ଭାବ ଯେ ମୋର ବୁଆ ମଦୁଆଟା ଛାଡ଼ ନି ବଲବ। ତମେ ଛାଡ଼ ହେଇଯିବ। ଦୁତି ଗୋ, କର୍ତ୍ତବ୍ୟ ପାଳନ ଯଶ ଧନ ଲୋଭେ ଦୁନିଆରେ କର୍ମ ବୀର। ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବିପିନ ଗୁରୁ ଗୁଟେ ଚାକରି। ଆର୍ 35,000 ଚାକରି ଦରମା ପାଏସନ୍। ସତ୍ କଥା ଗୋ ବା। ହେଲେ ବି ମୋର ଗୁରୁ ଦଣ୍ଡ ନାଚସନ୍। ସତ୍ କଥା। ହେଲା? ଆର୍ କୁନା ବଗର୍ତ୍ତିର ଔକାତ ଆର୍ ବିପିନ ଗୁରୁର ଔକାତ ବୋଇଲେ କାଣା ଯେ ଖାଲି ପଚରେ ଦେଖବ ଯାଇକରି। ହିସାବ ବିଗିଡ଼ି ଯିବା ଦୌଡ଼ାମଙ୍କର। ଏତ୍କି ନ କହେମି, କାହାକେ ନି କହେମି, ମୋର ଦର୍ଶକ ବନ୍ଧୁ ମାନେ ମତେ କ୍ଷମା କରିବେ, ମାଫ କରିବେ। ଯେତେ ବି ମୋର ମା, ମାଉସୀ, ଭାଇ, ଭଉଣୀ, ମୋର ଦଦା, କକା ଯେତେ ବି ଦୂର ଦୂରାନ୍ତର ଅଛନ୍, ଖାଲି ଦୌଡ଼ୁଆ ମାନେ ଖାଲି ମୋର ଗୁରୁକେ ଅପମାନ ଦେଇଥିଲେ ବୋଲିକିରି ମୁଇଁ କହୁଥିଲି। ରେଶମୀ କମ୍ପି ଯାଏସି। ସତ୍ କଥା। ଆରେ ନିଜର ବୁଆକେ କହିଲେ ନିଜର ଛୁଆର ଜୀବନ ନି ସହିପାରେ। ବାଧ୍ୟ, ବାଧ୍ୟ ଗୋ ବାବୁ। ହେଲା? ଆରେ ବିପିନ ଗୁରୁ ହଉଛେ ମୋର ବୁଆ। ହଏ, ହଏ। ଆରେ ମୋର ବୁଆକେ ଯଦି କହେ, ଓରେ ତାର ଘରେ ଯାଇକି ରାଖି ଦେମି ମୁଇଁ। ସତ୍ କଥା ଗୋ ବାବୁ। ହେନ୍ତା ବାସି ମତେ। ହଏ, ହଏ। ସିଓର ଆଜ୍ଞା। ଆପଣ ଚିନ୍ତା ନାଇଁ କରୁନ୍, 8 ବଜେ ଦଣ୍ଡ କରମୁ। କିଛି ନି, ଚିନ୍ତା ନାଇଁ କର, don't care, ଆପଣ ଚିନ୍ତା ନାଇଁ କର। କିଛି ନି, ବାସି ଧରିକିରି, ମୁଇଁ ଧରିକିରି ଆଇଛେ ବାସି, ଖାଏମା, ଏକେବାରେ ଖାଏମା। ବାବୁରେ, ଦୁତି ଗୋ, ଶୁନ ତ, ବିପିନ ଗୁରୁର ଗୁଟେ ଖୁଟି ଖାଲି ଥିବା ବୋଇଲେ କୁନା ବଗର୍ତ୍ତି ହିସାବ ବିଗିଡ଼େଇ ଦେବା ପୁରା। ଏରିଆ ଯେତେ, ଇଟା ସବକୁ ଏ ଡୁଣେ ଆମର ଯେନ୍ କମେଣ୍ଟ କରୁଛେ ତମକୁ କହୁଛେ ମୁଇଁ। ବାବୁରେ, କହୁଛେ ଶୁନ। ଦୁତି ଗୋ, ଦୁତି ଗୋ। ଆଗୋ ଶୁଣ ହୁଦ ପରେ ତୁ ହେବୁ ରାଧା, ଆଗୋ ମୋ କୃଷ୍ଣ ନଗ ମାଇ ଭରଜା।